ତ ଫାଇନାଲି ଆମେ ପହଞ୍ଚି ସାରିଛୁଁ ଭାଇମାନେ, ଦେଖିପାରୁଥିବ, ଇଟା ହେଉଛେ ଆମେ ଆଜି ଯେନ୍ଟା ଆସିଛୁଁ ଆପଣମାନଙ୍କୁ ଦେଖାବାର୍ ଲାଗି, ଇଟା ହେଉଛେ ଝାରଦେବନ, ଯେନ୍ ଝାରଦେବନଟା ଜାନିଛନ୍ ଅନେକ ଲୋକ୍, ଅନେକ ଲୋକ୍ ନାଇଁ ବି ଜାନବାର୍, ଯେନ୍ଟା କି ଆମର୍ ଟିଟଲାଗଡ଼ ପାଖେ ରହିସି। ଆଉ ଟିଟଲାଗଡ଼ ବେଲଗାଁ NH road ଅଛେ, ତାର ମଝିରେ ରହିସି। ଟିଟଲାଗଡ଼ରୁ ଆସବେ ବେଲେ 2-3 କିଲୋମିଟର ପରେ ପଡ଼ସି ଝାରଦେବନ ଶିବ ମନ୍ଦିରଟା ଅଛେ। ତ ସେ ଶିବ ମନ୍ଦିର ଭିତରକେ ଆମେ ଏବେ ଯିମା। ଆଉ ଇନ ଯେତେ ବି ଅଛେ, ବହୁତ ବଢ଼ିଆ ଲାଗ୍ସି ଜାଗା ଯାହା ବି ଅଛେ। ତ ଆଜି ଆମେ ସବୁ ଦେଖାବା। ଏଟା ଦେଖିପାରୁଥିବେ ଯେନ୍ଟା କି ମେନ୍ ଗେଟ୍ଟା ବି ଅଛେ। ଆଉ ଆମେ ଏବେ ଚାଲୁ ଭିତରକେ ଯିମା। ଭିତରକେ ଗଲା ପରେ ଟୋଟାଲ ଦେଖାମା ଯାହା ବି ଇନ ମଜା ମଜଲିସ୍ ଜାଗା ମାନେ ବି ଅଛେ। ତ ବହୁତ ବଢ଼ିଆ ଲାଗ୍ସି ଭିତରେ। ଆଉ ଯେନ୍ଟା କି ଏଟା ଶିବ ମନ୍ଦିରଟା ବି ଭିତରେ ଅଛେ, ବରଗଛ ଭିତରେ ଶିବ ବାବା ବାହାରିଛନ୍, ପୂଜା ପାଏସନ୍। ଆଉ ଏଟା ଯେନ୍ଟା କି ପାହାଡ଼ ଅଛେ ଦେଖିପାରୁଥିବ। ତ ଟୋଟାଲ ଯେନ୍ଟା କି ଆଜି ଆମେ ଆପଣମାନଙ୍କୁ ଦେଖାବାକେ ଯାଉଛୁ। ତ ଚାଲୁନ୍ ଏବେ ଭିତରକେ ଯିମା। ଆଉ ଏଟା ଯେନ୍ଟା ହେଉଛେ ସେ ଗେଟ୍ଟା। ତ ଚାଲୁନ୍ ଏବେ ଭିତରକେ ଯିମା, ଆଉ ଭିତରେ ଗଲା ପରେ ସବୁ ଆମେ ଦେଖାମା ଆପଣମାନଙ୍କୁ। ଦେଖୁନ୍, ଏଟା ସେ ଗେଟ୍ଟା ରହୁଛେ, ଲେଖା ହେଇଛେ, ଦେଖିପାରୁଥିବେ, ଓଁ ନମଃ ଶିବାୟ ଲେଖା ହେଇଛେ ଝାରଦେବନର। ତ ଏଟା ଯେନ୍ଟା ଗେଟ୍ ଅଛେ, ଆଉ ଏଇ ଗେଟ୍ରୁ ଆପଣମାନେ ପଶି ପାରବେ ଏଟା ଭିତରକେ। ଜାନିଛନ୍, ଶିବ ପୂଜା ତ ପ୍ରତି ସୋମବାରେ ହେସି ସବୁ ମନ୍ଦିରେ, ତ ଏଇଟା ହେଉଛେ। ଦେଖିପାରୁଥିବ ଏରିଆ ମାନେ ପୁରା ସବୁ କେତେ ନି କେତେ ମଜା ଜାଗା ଅଛେ। ଦେଖୁନ୍, ଏଟା ଯେନ୍ଟା କି ଏବେ ଖରା ମାସ ଟିକେ ଟିକେ ହେଇ ଆସବାକେ, ପତରଟା ଟିକେ ଟିକେ ଝଡ଼ି ଯାଇଛେ ବୋଲି ଖାଲି ଲାଗୁଛେ, ବାକି ବହୁତ ବଢ଼ିଆ ଏରିଆ ଏଇଟା। ଯେନ୍ଟା କି ଦେଖୁନ୍, ଏ ଏରିଆରେ ଯାହା ବି ଏଟା ଭୋଜି ଭାତି ବି ହେସି। ଭୋଜି ଭାତି ବୋଇଲେ ଯେନ୍ଟା କି ସାଧା ଭୋଜି ଭାତି ଯେନ୍ ଆଏସନ୍ ନାଇଁ କେଁ, ଦୁଇ ଜଣ ତିନ୍ ଜଣ ଏନ୍ତା ପାର୍ଟି ହିସାବେ ଏଟା ହେସି। ଆଉ ଏଟା ହେଉଛେ ସେ ଏରିଆଟା। ତ ଚାଲୁନ୍ ଏବେ ଆମେ ଭିତରକେ ଯିମା। ଆଉ ଖଣେ ଦୂର ଯେନ୍ଟା କି ଗେଟ୍ରୁ ଖଣେ ଦୂର ରହୁଛେ ମାତ୍ର ଆମର ଯେନ୍ ଶିବ ମନ୍ଦିରଟା ଅଛେ। ତ ଏଇଟା ଆମେ ସବୁ ଦେଖଉଛୁ, ଚାଲ ଭିତରେ। ଆଉ ବହୁତ ବଢ଼ିଆ ବଢ଼ିଆ ମୂର୍ତ୍ତି ମାନେ ବି ଅଛେ, ଦେଖମା, ମୂର୍ତ୍ତି ମାନେ ବନା ହେଇଛେ। ତାପରେ ଆଉ ଗୁଟେ ଯେନ୍ଟା କି ଇନ ଅଛେ, ସେ ରାମ, ଲକ୍ଷ୍ମଣ, ସୀତା ଭଗବାନର ଇନ ମୂର୍ତ୍ତି ଅଛେ, ସେ ମୂର୍ତ୍ତିଟା ବି ଦେଖାମା। ତ ଚାଲ ଏବେ ଆମେ ଭିତରକେ ଯିମା। ଭିତରେ ଗଲା ପରେ ଟୋଟାଲ ଆମେ ଯେନ୍ଟା କି ବୁଲି ବୁଲି କରି କିନ୍ଦ୍ରି କିନ୍ଦ୍ରି କରି ଦେଖମା, କେନ କେନ୍ ମୂର୍ତ୍ତି ଅଛେ, କେନ କେନ୍ ଭଗବାନ ପୂଜା ପାଉଛନ୍, ଟୋଟାଲ ଯେନ୍ଟା କି ଆଜି ଆମେ ଜାନମା। ତ ଚାଲୁନ୍ ଭାଇ, ଏଟା ଆମେ ଏବେ ଯାଉଛୁଁ ସେ ଝାରଦେବନ ମନ୍ଦିରଟା ଯେନ୍ ଅଛେ ଶିବ ମନ୍ଦିର ଭିତରକେ। ଦେଖିପାରୁଛ, ଗେଟ୍ରୁ ଆମେ ଭିତରକେ ଫାଇନାଲି ପଶି ଆସିଛୁ ଆଉ ଭିତରେ ଯେନ୍ଟା ଆସି ସାରିଛୁ। ତ ଏବେ ଆମେ ଟୋଟାଲ ଆମେ ଆପଣମାନଙ୍କୁ ଦେଖଉଛୁ, ଚାଲ। ଦେଖିପାରୁଥିବ, ମୁଇଁ ଟୋଟାଲ ଦେଖେଇ ଦଉଛେଁ, ଦେଖୁନ୍। ବହୁତ ବଢ଼ିଆ ଜାଗା, ବହୁତ ବଢ଼ିଆ ଜାଗା। ଏଇ ଜାଗା ଖାଲି ଥରେ ବୁଲି ଆସିବେ ବେଲେ, ଦେଖି ଆସିବେ ବେଲେ ବି ମଜା ଲାଗ୍ସି। ଦେଖୁନ୍, ବହୁତ ବଢ଼ିଆ ଜାଗା ଦେଖିପାରୁଛନ୍, ବହୁତରୁ ବହୁତ ବଢ଼ିଆ ଜାଗା, ଠିକ୍ ଅଛେ। ଦେଖୁନ୍, ଶିବ ମନ୍ଦିରଟା କିଛି ଦୂର ଗଲା ପରେ ଆସୁଛେ। ଚାଲୁନ୍, ସବୁ ଦେଖମା ଆମେ, ଦେଖିଲେ। ତ ଚାଲୁନ୍, କେନ କାଣା ହଉଛେ, ମୁଇଁ ଆପଣମାନଙ୍କୁ ଟୋଟାଲ ଦେଖେଇ ଦଉଛେ। କେନ କେନ୍ତା ଏରିଆ ଅଛେ, କେନ୍ତା ମନ୍ଦିର ଅଛେ, ଚାଲୁନ୍ ଟୋଟାଲ ମୁଇଁ ଆପଣମାନଙ୍କୁ ଦେଖେଇ ଦଉଛେ ଏବେ। ଟୋଟାଲ କିନ୍ଦ୍ରି କିନ୍ଦ୍ରି କରି ଆମେ ଦେଖମା, ଠିକ୍ ଅଛେ, ଚାଲୁନ୍। ତ ଦେଖୁନ୍, ଏବେ ଏଇଟା ଆମେ ପହଞ୍ଚି ସାରିଛୁଁ ଆଉ ଗୋଟେ ଜାଗାକେ। ଏଇଟା ଯେନ୍ଟା କି ଗୋଟେ ଭଗବାନ ପୂଜା ପାଉଛନ୍। ଏଇଟା ବରଗଛ ଅଛେ, ବରଗଛ ଆଉ ପିପଲ ଗଛ ଅଛେ, ତଲେ ଭଗବାନ ପୂଜା ପାଉଛନ୍। ଏଇଟା ଦେଖିପାରୁଥିବେ, ଏଇଟା ଗୋଟେ ପହଲା ପହଲା, ଏଇଟା ଯେନ୍ଟା କି ଗେଟ୍ରୁ ଆସବା ବେଲେ ପହଲା ପହଲା ଏଇଟା ଯେନ୍ଟା କି ଭଗବାନ ଗୋଟେ ଏଇନ ପୂଜା ପାଉଛନ୍। ତାପରେ ଯିମା, ଚାଲୁନ୍, ଫିର୍ ଆମେ ପଶମା ଏବେ ଭିତରକେ। ଦେଖିପାରୁଛନ୍, ଏଇଟା ରୋଡ ପୁରା ବନି ସାରିଛେ, କଂକ୍ରିଟ ରୋଡ। ଝାରଦେବନର ଏଇଟା ମନ୍ଦିର ଦେଖିପାରୁଛନ୍, ସେଇଟା ମନ୍ଦିରଟା ଅଛେ। ତ ମନ୍ଦିରଟା ଟିକେ ଦେଖାଉନ୍ ତ, ମନ୍ଦିରଟା ଜୁମ୍ କରି ଦେଖେଇ ଦଉନ୍ ମନ୍ଦିରଟା। ଦେଖୁନ୍, ସେଟା ଶିବ ମନ୍ଦିରଟା ଅଛେ। ତ ଚାଲୁନ୍ ଏବେ ଆଉ ଇନ ଯେନ୍ଟା କି ବହୁତ ବଢ଼ିଆ ମୂର୍ତ୍ତି ମାନେ ଅଛେ, ଦେଖମା। ଇ ସାଇଡ୍ ଯିମା, ମୂର୍ତ୍ତି ଦେଖମା। ଦେଖିପାରୁଛନ୍, ଏଟା ବାଘ ଭାଲୁ ମୂର୍ତ୍ତି ମାନେ ସବୁ ଅଛେ ଏଟା। ଚାଲ ଇଆଡ଼େ ଯିମା। କେତେ ନିକଡ଼େ ମୂର୍ତ୍ତି ମାନେ ଅଛେ ଦେଖମା। ଏଟା ଶିବ ମନ୍ଦିରଟା ଅଛେ, ଶିବ ମନ୍ଦିର ଦେଖୁନ୍, ଏଟା ଯେନ୍ଟା କି ବରଗଛ ଭିତରେ ବାହାରିଛେ ଶିବ ମନ୍ଦିର। ଆଉ ହେଟା ଗୋଟେ ମନ୍ଦିରଟା ଅଛେ ଦେଖୁନ୍। ଏରିଆ ପୁରା ସୁନ୍ଦର ବୋଇଲେ ଭିତରକେ ମସ୍ତ ଲାଗ୍ସି। ଚାଲୁନ୍ ଇଆଡ଼େ ଯିମା, ଦେଖମା। ଚାଲୁନ୍ ଦେଖିଦଉନ୍ ଏଟା ଯେନ୍ଟା କି ଏରିଆ। ଦେଖୁନ୍, ଏଟା ଯେନ୍ଟା କି ଗୋଟେ ମୂର୍ତ୍ତିଟା ବି ବନି ସାରିଛେ, ଦେଖିପାରୁଥିବେ, ଏଟା ଯେନ୍ଟା କି ହରିଣ ଛୁଆର ମାନେ ସବୁ ବନିଛେ। ତ ଦେଖିପାରୁଥିବେ, ଏଟା ବି ଯେନ୍ଟା କି ହରିଣ ଛୁଆର ମାନେ ସବୁ ବନି ସାରିଛେ, ମୂର୍ତ୍ତି ମାନେ ସବୁ ଅଛେ, ଆଉ ଯେନ୍ଟା କି ମସ୍ତ ମସ୍ତ ମୂର୍ତ୍ତି ମାନେ ଅଛେ। ଇଆଡ଼ୁ ଆସ ଦେଖମା। ଠିକ୍ ଅଛେ, ଦେଖୁନ୍, କେନ୍ସିଟା ବାକି ନାଇଁନ। ଏ ଦେଖ, ଯେନ୍ ମୂର୍ତ୍ତି ବୋଇଲେ ସେ ମୂର୍ତ୍ତି ଦେଖିଦିଅ ତ, ମୂର୍ତ୍ତି ମାନେ ସବୁ ଟିକେ। ଏଟା ଗୋଟେ କାଁ ମୂର୍ତ୍ତି ହୋ? ହେଁ? କାଁ ମୂର୍ତ୍ତି ଏଟା? ମୂର୍ତ୍ତି କେନ୍ତା ବନା ହେଇଛେ, ମସ୍ତ ବନା ହେଇଛେ, ଦେଖବେ। ତାରପରେ ଇଟା ଗୁଟେ ମୂର୍ତ୍ତି ଅଛେ। ଇଟା କାଁ ମୂର୍ତ୍ତି ହୋ? କଙ୍ଗାରୁ। ଦେଖୁନ୍, କଙ୍ଗାରୁ ମୂର୍ତ୍ତି ଏ। ତାପରେ ଏଟା ହଁସ ବତକ କେ। ଇ ଜାଗାରେ ଦେଖ, ଭୁଜି ମାନେ କରାହେସି, ଏଟା ଭୁଜି ମାନେ କରସନ୍, ଦେଖି ପାରୁଛ, ଚୁଲା ମାନେ ଅଛେ। ତାପରେ ଏଟା ଦେଖ, ଏଟା ସେ ମାକର କେ ହୋ। ଛୁଆକେ ଧରିଛେ ମାକର, ଦେଖି ପାରୁଥିବ, ମୂର୍ତ୍ତି ପୁରା ସେମ୍ ଟୁ ସେମ୍ ଯେନ୍ତା ଛୁଆଟା ଧରିଥିସି ହେନ୍ତା ପୁରା ବନେଇ ଦିଆ ହେଇଛେ ରେକର୍ଡ। ତାପରେ ଏଇଟା ଗୁଟେ ଭାଙ୍ଗି ଗଲାନ। ଏଇଟା ବି ହଁସର ବତକର ଥିଲା। ଏଇଟା ସେ କାଁଟା ହୋ, ଏଇଟା ବନ ମାଙ୍କଡ଼ କେଁ? ବନ ମାଙ୍କଡ଼ ଦେଖ, ସେ ଦେଖିଦିଅ ବାଘ ଜେବ୍ରା ମାନେ ସବୁ। ଦେଖ, ବାଘ ଜେବ୍ରା ମୂର୍ତ୍ତି ମାନେ ବି ସବୁ ଏଟା ବନା ହେଇଛେ, ପୁରା ମସ୍ତ ଅଛେ। ଚାଲ, ଏବେ ଆଉ ଗୁଟେ ଜାଗାକେ ଯିମା। ଠିକ୍ ଅଛେ, ଏଇଟା ଦେଖ, ମୁଡ଼ି ନାଇଁ, ନାଇଁ, ଇନରଟା ଉଡ଼ି ଯାଇଛେ କେନ୍ ଆଡ଼େ ଯେ। ଏ ଦେ ଏଇଟା ମୁଡ଼ି ନାଇଁ ଥିଲାଟା, ଏଇଟା ମୁଡ଼ି ବନିଥିଲା ବୋ, ଉଡ଼ି ଯାଇଛେ, ଭାଙ୍ଗି ଭୁଙ୍ଗା ଯାଇଛେ। ଭଲ୍ ଲାଗୁଛେ ଜାଗାଟା ବି। ତାରପରେ ଏଇଟା ଗୁଟେ କାଁଟା ହୋ? ଦେଖ, ମଙ୍ଗର ନାଇଁ ସେ, କୁମୀର କେଁ? ସତେ କେଁ? ହଉ, ଚାଲ, ସେ ଆଡ଼େ ହାତୀ ଦେଖିଦିଅ, ହାତୀ ଆର୍ ବାଘ ଦେଖମା। ଦେଖ, ଏଇଟା ହାତୀ ଆଉ ବାଘ ବି ଅଛନ୍ ଇନ, ମୂର୍ତ୍ତି ଏଟା ସବୁ ପୁରା ହାତୀ, ବାଘ, ସିଂହର ସବୁ ମୂର୍ତ୍ତି ଟୋଟାଲ ଏଇଟା ବନା ହେଇଛେ। ଦେଖ, କେନ୍ତା ମସ୍ତ ଜାଗା ଏ। ପୁରା ଦେଖିଦିଅ, ହାତୀଟା ବି ଦେଖ। ପୁରା ହାତୀଟା ବି ସେମ୍ ଟୁ ସେମ୍ ଦେଖ, ହାତୀ ପୁରା ମସ୍ତ କରି ବନା ହେଇଛେ। ତାପରେ ଦେଖ, ଏ ଯେନ୍ଟା କି ବାଘ, ଏଇଟା ବାଘଟା ବି ଏଇଟା ଅଛେ, ଦେଖଲେ। ତାପରେ ଏଇଟା ସିଂହ, ସିଂହ ଅଛେ, ସିଂହ, ସିଂହ। ତାପରେ ଏଇଟା ଜେବ୍ରା, ଜେବ୍ରା, ଜିରାଫ, ନାଇଁ କେଁ? ତାପରେ ଏଇଟା ଗଧ, ଏଇଟା ଜେବ୍ରା, ହେଟା ଓଟ କେ ଯେ, ଜିରାଫ, ଏଇଟା ଜେବ୍ରା, ଏଇଟା ହରିଣ କେ, ଦୁଇଟା ହରିଣ। ଠିକ୍ ଅଛେ। ତାପରେ ଯିମା ସିଆଡ଼େ, ଚାଲ, ବନ୍ଧ ଆଡ଼େ ଯିମା। ଦେଖ, ଏଇଟା ବନ୍ଧ ଆଡ଼େ ଯିବ ବେଲେ ଇ ପାଖେ ସେ ରାମ ଲକ୍ଷ୍ମଣ ସୀତାର ମୂର୍ତ୍ତି ଅଛେ। ବନବାସ, ଆଉ ସେଟା ଦେଖେଇ ଦିଅ ତ ଉପରକେ ପାହାଡ଼। ହେଟା ବାଘ ଛୁଆ ମାନେ ଅଛେ। ସିଂହ ଦେଖେଇ ଦିଅ। ଚାଲ, ରାମ ଲକ୍ଷ୍ମଣ ସୀତାର ମୂର୍ତ୍ତି ଟିକେ ଦେଖମା। ଦେଖିପାରୁଛ, ଏଟା ବନ୍ଧ ଅଛେ, ଏ ବନ୍ଧରୁ ହିଁ ନେଇକରି ତ ପୂଜା କରସନ୍ ଇନ ପାଏନ୍ଟା। ଦେଖିପାରୁଛ ଏଟା? ଏଟା ବନ୍ଧ ଅଛେ, ଇନୁ ନେଇକରି ପୂଜା କରସନ୍ ଏନ। ତାପରେ ଯିମା, ଆସ। ଏ ଦେଖ, ଏଇଟା ହଉଛେ ହରିଣ ଛୁଆ ମୂର୍ତ୍ତିଟା ଏଇଟା ଅଛେ। ଦେଖିପାରୁଛ? ଏଟା ରାମ ଲକ୍ଷ୍ମଣ ସୀତାର ମୂର୍ତ୍ତି ଅଛେ। ଦେଖିପାରୁଛନ୍, ଯେତେବେଲେ ଯେନ୍ ବନବାସ ନେଇ ଯାଉଥିଲେ, ହେ ଟାଇମର ସିନ୍ଟା ଏଇଟା। ହିସାବେ ଯାଉଥିଲେ ନା ବନବାସ। ଦେଖୁନ୍, ଏଇଟା ଯେନ୍ଟା କି ବନବାସ ଗଲା ଟାଇମର କଥା। ବୋଇଲେ ଇ ଜାଗାରେ ତ ନାଇଁ ଯିବା କି ମୂର୍ତ୍ତି ବନା ହେଇଛେ ଏଇଟା। ତାପରେ ଏଇଟା ଆର୍ ଗୁଟେ ଅଛେ ରାମ ଲକ୍ଷ୍ମଣ ସୀତା। ଏଇଟା କେ, ହଁ, ରାମ ଲକ୍ଷ୍ମଣ, ଏଇଟା ଶବରୀ ଅଇଁଠା ଖାଇଲା ବେଲେ ସିନ୍ ଅଛେ, ଦେଖୁନ୍। ରାମ ଲକ୍ଷ୍ମଣ ସୀତା, ସରି, ରାମ ଲକ୍ଷ୍ମଣ ଆଉ ଏଇଟା ଯେନ୍ଟା କି ଆମର ଶବରୀ ଅଛନ୍, ଶବରୀ ଅଛନ୍, ଶବରୀ ଘରକେ ଆଇଲା ବେଲଟା। ଆଉ ଏଇଟା ଯେନ୍ଟା କି ଅଛେ ପାହାଡ଼, ହେଲା, ଏଇଟା ପାହାଡ଼ ଅଛେ। ଆଉ ଇନ ଯେନ୍ଟା କି ବାବା ପୂଜା ପାଏସନ୍, ସେଇ ଶିବ ବାବା, ସେନ ଦେଖିଲେ ସେ ବରଗଛଟା ଯେନ୍ ଦିଶୁଛେ, ଧବଲେଶ୍ୱର ନାଇଁ ସେ, ଗୁପ୍ତେଶ୍ୱର ବାବା। ଏଟା ବନ୍ଧ ଅଛେ, ଏଇ ବନ୍ଧରୁ ଏଟା ଟୋଟାଲ ଏରିଆ ଅଛେ। ଏବେ ଚାଲୁନ୍ ଯିମା ଆମେ, ଆପଣମାନଙ୍କୁ ଦେଖାମୁ ସେଇଟା କେନ୍ଟା, ଯେନ୍ ଜାଗା ମାନକେ ଭୁଜି କରସନ୍। ଇନେ ଯେନ୍ ଆଏସନ୍, ବୁଲି ଆଏସନ୍, ଯାହା ବି ଦର୍ଶକ, ଯାହା ବି ଭକ୍ତମାନେ ସବୁ ଇନେ ଯେନ୍ ରହେସନ୍, ଭୁଜି ଭାତି କରସନ୍, ସବୁ ଜାଗା ଦେଖେଇ ଦଉଛୁ, ଜାଗା ବି ମସ୍ତ ଅଛେ। ଏଟା ଦେଖେଇ ଦବା ଥରେ। ତାପରେ ଯିମା ଚାଲ। ଏଟା ସେ ବନ୍ଧଟା ଅଛେ, ଦେଖ, ଏଇ ବନ୍ଧରୁ ହିଁ ପାଏନ୍ ନେଇକରି ଏନୁ ପୂଜା କରସନ୍। ଏଟା ଶିବ ମନ୍ଦିରଟା ଅଛେ। ଚାଲ, ଏବେ ସେ ଭୁଜି ଭାତି ମାନେ ଯେନ୍ ନି କରସନ୍ କେଁ, ହେନକେ ଯିମା। ମନ୍ଦିର ପାଖେ ଏବେ ନାଇଁ ଯାଇ ହୁଏ ନା, ମନ୍ଦିର ନାଇଁ ଖୁଲେ ଏବେ। ହେ, ଅଧାରୁ ତ ଦେଖବ ନା। ଅଛି କାଁଟା? ତ ମୁଇଁ ଖାଲି ଦେଖେଇ ଦେଇଥ, ମୁଇଁ ଏଟା ଘରେ କହିଦେମି ନା। ମନ୍ଦିର ଅଛେ ଏନ୍ତା ସେନ୍ତା ବୋଲିକରି। ପୁରା ବଡ଼୍ ସିନ୍ ଆସିଥିବ ଏଇଟା। ସେ ବରଗଛ ବି ଆସିଛୁ। ଏଠି ତ। ହେଁ? ଠିକ୍ ଅଛେ, ଚାଲ। ଦେଖୁନ୍, ବହୁତ ମଜା ଲାଗୁଛେ। ଆମେ ବି ଆସିଥିଲୁ ମନ୍ଦିର ଭିତରକେ। ଆକ୍ଚୁଆଲି ଭିଡିଓ କରବା ଲାଗି ବହୁତ ବଢ଼ିଆ ଲାଗଲା। ବୁଲି ବି ଆସବେ ବୋଇଲେ ନାଇଁ କେଁ, ବହୁତ, ବହୁତ, ବହୁତ ମଜା ଲାଗବା। କାଏଁ ଯେ ଜାଗା ମାନେ ବି ଭଲ୍ ଭଲଟା ଅଛେ, ସିନ୍ ବି ଭଲ୍ ଭଲଟା ଦେଖବା ଲାଗି ବି, ବୁଲବା ଲାଗି ବି। ଆଉ ଇନ ଏକ ନମ୍ବର ଯଦି କଥା ହେମା ବୋଇଲେ ତ ଦେଖୁନ୍, କେନ୍ସି ଜାଗା ନ କିଛି ଖରାପ ନାଇଁନ। ପୁରା ଭୁଜି ଭାତି ଯାହା ବି ରେଷ୍ଟ କରବା ଲାଗି ପୁରା ବହୁତ ବଢ଼ିଆ ଜାଗା ଅଛେ, ଦେଖି ପାରୁଛନ୍। ଇଟା ଝାରଦେବନ ଭିତରେ, ଯେନ୍ଟା କି ଟିଟଲାଗଡ଼ ପାଖେ ହିଁ ପଡ଼ସି, 2-3 କିଲୋମିଟର ହେବା ଟିଟଲାଗଡ଼ରୁ। ଆଉ ଇଆଡ଼ୁ ବେଲଗାଁରୁ ଆଇବେ ବୋଇଲେ ମିନିମମ୍ ବି ବେଲଗାଁରୁ ହେଇଯିବା 15-16 କିଲୋମିଟର, ଟିଟଲାଗଡ଼ ଆଖେ ପାଖେ ଅଛେ। ଦେଖି ପାରୁଛନ୍, ବହୁତ ବଢ଼ିଆ ଜାଗା ଅଛେ ଝାରଦେବନ ବୋଇଲେ। ଦେଖିଲେ, ଚାଲୁନ୍ ଏବେ ମୁଇଁ ଦେଖେଇ ଦଉଛେ ଭୁଜି ଭାତି ଏରିଆ ମାନେ କେନ୍ତା ଅଛେ ଯେ। ଓକେ, ଚାଲ ଏବେ ଦେଖମା ଇ ଜାଗାରେ ଇଟା ଭୁଜି ମାନେ କରାହେସି, ଆସ ଦେଖମା। ଦେଖୁନ୍, ଇଟା ପୁରା ଏରିଆ ମସ୍ତ ଅଛେ ଭୁଜି ଭାତି କରବା ଲାଗି ବି। ଦେଖୁନ୍, ଇଟା ରୋଡ ଅଛେ, ଏଟା ଭୁଜି ଭାତି କରବା ଲାଗି ଏରିଆ। ଦେଖିଲେ, ଇ ଜାଗାରେ ଦେଖୁନ୍ ଚୁଲା ମାନେ ବନା ହେଇଛେ, ଏଟା ସବୁ ମସ୍ତ ଅଛେ। ହେଲା, ଏଟା ପୁରା ଖୋଲା ମଇଦାନ ଭଳିଆ। ଦେଖୁନ୍, ଗଛ ଗୁଟେ ଗୁଟେ ଅଛେ, ଜଙ୍ଗଲ ଲେଖା ଲାଗ୍ସି। ଆଉ ସିଆଡୁ ଦେଖିବେ ତ ଆଉ କେତେ ନି କେତେ ମଜା ଲାଗ୍ସି। ଦେଖୁନ୍, ସିଆଡୁ ବି ଅଛେ ଭୁଜି ଭାତି କରବା ଜାଗା। ଦେଖୁନ୍, ଏଟା ଦେଖି ପାରଲେ ପୁରା ଏରିଆ ମସ୍ତ ଅଛେ। ଏଟା ଯେନ ବି ଆପଣ ଏଟା ଭୁଜି କରି ପାରବେ, କିଛି ନାଇଁ, ଯେନ ଭୁଜି କରି ପାରବେ, ସବୁଥିରେ ଭୁଜି କରାହେଇଛେ। ଦେଖୁଛନ୍, କେନ୍ସି ଜାଗାରେ ଗିଲାସ ପଡ଼ିଛେ, କେନ ଖଲି ପଡ଼ିଛେ, କେନ ଚୁଲା ବନା ହେଇଛେ, ସବୁ ମସ୍ତ ଜାଗା। ଦେଖିଲେ, ଜାଗା ପୁରା ବିନ୍ଦାସ, କିଛି ନାଇଁ, ପୁରା ବିନ୍ଦାସ ହେ, ମସ୍ତ ହେ। ଦେଖିଲେ, ଏଇଟା ପୁରା ମସ୍ତ ଜାଗା ହେ ପୁରା। ତାପରେ ସେ ଜାଗା, ସେ ଆଡ଼େ ବି ଦେଖିବେ ବୋଲେ ନାଇଁ କି, ହେଟା ବି ପୁରା ଭୁଜି କରା ଜାଗା ଅଛେ, ମସ୍ତ ଜାଗା ଅଛେ, କିଛି ଫରକ ନାଇଁ ନା। ଦେଖିଲେ, ହେଟା ପୁରା ସବୁ ମସ୍ତ ଜାଗା ଅଛେ। ଚାଲ, ଇଆଡ଼େ ଟିକେ ଦେଖେଇଥିବ। ଆରାମ ସେ ବୁଲି ଆସବ ବୋଇଲେ ବି ନାଇଁ କି ମଜା ଲାଗ୍ସି। ବେଶୀ ଦୂର ନାଇଁ ନ, ଟିଟଲାଗଡ଼ର ପାଖେ ଅଛେ। ସେଟା ତ ଝାରଦେବନ କହେସନ୍। ହଁ, 2-3 କିଲୋମିଟର ହେଇଯିବା, ବେଶୀ ନାଇଁ। ଇଆଡ଼େ ଟିକେ ଯିମା, ଚାଲ। ଚାଲ ଯିମା, ଇଆଡ଼େ ଟିକେ ଦେଖମା। ଚାଲ, ଚାଲ, ଚାଲ। ଦେଖୁନ୍, ଇଟା ଯାଉଛୁଁ ଆମେ, ସେ ରାସ୍ତା ଯେନ୍ ଅଛେ, ସେଟା ଆମେ ଆପଣଙ୍କୁ ଦେଖଉଛୁଁ। ଇଟା ଦେଖୁନ୍, ଇଟା ପୁରା ଭୁଜି ଏରିଆ ଅଛେ, ହେଲା, ପୁରା ମସ୍ତ ଏରିଆ ଦେଖୁନ୍। ହଁ, ଏଇଟା ସବୁ ଫ୍ୟାମିଲି ବାଲେ ବି ସବୁ ଆଏସନ୍, ଏନୁ ତ ଭୁଜି ଭାତି କରସନ୍। ପୁରା ଡେକ୍ ସେଟ୍ ବଜେଇ କରି, ସ୍ପିକର ଦେଇ କରି ତାର ସକେ ଭୁଜି ଭାତି। ଏଟା ରୋଡ ଯାଇଛେ ପୁରା, ଦେଖୁନ୍, କଞ୍ଚା ରୋଡ ହୋ, ଦେଖିପାରିଲେ। ଦେଖୁନ୍, ଏଇଟା ଯେନ୍, ଏଟା ବନ୍ଦ ଅଛେ ଯେ, ସବୁ ପୁରା ଫ୍ରି। ଠିକ୍ ଅଛେ, ଦେଖୁନ୍। ଏଟା ରୋଡ ଅଛେ, ଗାଡ଼ି ମଟର ଯାଏସି, ଦେଖୁନ୍, ରୋଡ ଏଟା ଅଛେ। ଦେଖିପାରିଲେ, ମସ୍ତ ଏରିଆ, ପୁରା କେତେ ନି କେତେ ଏରିଆ ଅଛେ, ମସ୍ତ ଜାଗା। କେନ୍ସି ଜାଗାରେ ବି ଭୁଜି କରିପାରବେ, କିଛି ଫରକଟା ନାଇଁ ନ। ଦେଖୁନ୍, ମସ୍ତ ଏରିଆ ଅଛେ, ଠିକ୍ ଅଛେ। ଦେଖିଲେ, ଏ ଦେଖୁନ୍। ତ ଦେଖିଲେ ଆଜ୍ଞା, ଇହାଦେ ଆମେ ରଖୁଛୁ। ଆଉ ଦେଖୁନ୍, ଯଦି ଆପଣମାନେ ଆମର ଚ୍ୟାନେଲ କେ ନୂଆ ହିଁ କରାଇଛନ୍ ବେଲେ, ନିହାତି ଭାବେ ଚ୍ୟାନେଲ କେ ସବସ୍କ୍ରାଇବ କରି ରଖିଥିବେ। ଏନ୍ତା ନୂଆ ନୂଆ ଭିଡିଓ ଆପକେ ଆମେ ଯାହା ବି ଅଛେ ସବୁ ଦେଖାମା, ନୂଆ ନୂଆ ଜାଗା, ନୂଆ ନୂଆ ଏରିଆ ସବୁ ଦେଖାମା। ଖାଲି ଓଡ଼ିଶା ବୋଲି କାଣା, ଚ୍ୟାନେଲ କେ ଖାଲି ଆପଣମାନେ ସପୋର୍ଟ କରୁନ୍, ବାହାରକେ ବି ଆମେ ଯାଇକରି ଆପଣମାନଙ୍କୁ ସବୁ ନୂଆ ନୂଆ ଜାଗା, ନୂଆ ନୂଆ ଏରିଆ, ନୂଆ ନୂଆ ଦେଶ ସବୁ ଦେଖାମା। ଠିକ୍ ଅଛେ? ଖାଲି ଆପଣମାନେ ନୂଆ ଆଇଛନ୍ ବୋଲେ ଚ୍ୟାନେଲ ସାଙ୍ଗେ ଯୁଡ଼ି ହେଇକି ରହିଥାଉନ୍, ସବସ୍କ୍ରାଇବ କରିଦେଇଥାଉନ୍। ଠିକ୍ ଅଛେ, ଆପଣମାନେ ଆମର ଭିଡିଓ ଦେଖିଥିବାରୁ ବହୁତରୁ ବହୁତ ଧନ୍ୟବାଦ। ହଁ, ଏଇଟା ଏଇଥିନୁ ଝାରଦେବନ କେ ଆମର ସୁଟିଂ କରବା ଲାଗି। ଆଉ ଏଇଟା ଯେନ୍ଟା ଦେଖୁଛନ୍, ଏଇଟା ଆକ୍ଚୁଆଲି ମୋର ମାମା ଲାଗସନ୍, ବାକି ଏଇଟା ହଉଛେ ମୋର କ୍ୟାମେରାମ୍ୟାନ। ଏଇଟା ହଉଛନ୍ ମୋର କ୍ୟାମେରାମ୍ୟାନ। ଏଇଟା ଦେଖୁଥିବ, ମୋର ଚ୍ୟାନେଲ ବି ତ ଦେଖୁଛ। ଏଇଟା ଗୁଟେ ଚ୍ୟାନେଲ, ଆଉ ଗୁଟେ ଯେନ୍ଟା କି ନ୍ୟୁଜ୍ ଚ୍ୟାନେଲଟେ ଅଛେ, ଯେନ୍ଟା ସରକାରୀ ଯୋଜନାର ଜାନିଥିବ, ଟେକ୍ନିକାଲ ତ୍ରିଲୋଚନ 5595 ବୋଲେ ଆସିଯାଏସି। ତ ଏଇଟା ହଉଛନ୍ ମୋର କ୍ୟାମେରାମ୍ୟାନ, ବାକି ମେନରେ ଯେନ୍ଟା କି ଏଇଟା ମୋର ମାମା ଲାଗସନ୍। ଦେଖିପାରିଲ, ଏଇଟା ଯାହିଁ ଗଲା ଆମେ ଦୁଇ ଜଣ ଯାଇସୁଁ ସୁଟିଂ କରବାର୍ ଲାଗି। କାଏଁ ଯେ ବୋଲେ ଆମର କ୍ୟାମେରାମ୍ୟାନ ନା, ଦେଖିପାରୁଛ ଆମର ଡ୍ରେସଟା ବି ଗୁଟେ, ୟୁନିଫର୍ମଟା ବି ଗୁଟେ ଅଛେ। ଠିକ୍ ଅଛେ, ଏଟା ଝାରଦେବନ ଭିତରେ ଆମେ ବୁଲୁଛୁଁ ଏବେ। ସୁଟିଂ କରି ଯାଇଥିଲୁ, ଏଇଟା ଦେଖୁଛନ୍ ତ ଭିଡିଓ ଝାରଦେବନର। ଆଉ ଏନ୍ତା ନୂଆ ନୂଆଟା ଆମେ ସବୁ ଦେଖାମୁ, ଯାହା ବି ଅଛେ ଓଡ଼ିଶା ନୂଆ ନୂଆ ଜାଗା ସବୁ ଦେଖାମୁ। ଓଡ଼ିଶାର ବାହାରକେ ବି ଯିମା, ଖାଲି ଆପଣମାନେ ସପୋର୍ଟ କରୁନ୍ ଆଉ ଚ୍ୟାନେଲ କେ ଆଗକେ ବଢୁନ୍, ଆମକେ ସପୋର୍ଟ କରବାର୍ ଲାଗି ଚେଷ୍ଟା କରୁନ୍। ସବୁ ଏରିଆ ଆମେ ନୂଆ ନୂଆ, ନୂଆ ନୂଆ ଯାହା ବି ଏରିଆ ଅଛେ, ମନ୍ଦିର ହେଉ, କେନ୍ସି ପ୍ଲେସ୍ ହେଉ, କେନ୍ସି ବି ଜାଗା ହେଉ, ନୂଆ ନୂଆ ଏରିଆ ଆମେ ଆପଣମାନଙ୍କୁ ସବୁ ଦେଖାମୁ। ଠିକ୍ ଅଛେ ଆଜ୍ଞା, ଭିଡିଓଟା ଦେଖିବେ ସବୁବେଲେ। ଠିକ୍ ଅଛେ, ରଖୁଛୁ। ଏଟା ଫାର୍ଷ୍ଟ ଗେଟ୍। ଏଟା ହଉଛେ ସେ ମେନ୍ ଗେଟ୍ ଦେଖୁନ୍, ଯେନ୍ଟା ଝାରଦେବନ୍ର ଗେଟ୍ ବେଲେ ଶିବ ମନ୍ଦିର ଗେଟ୍। ଏ ଭିତରକେ ଆମେ ଯେନ୍ ପଶି ଆସିଥିଲୁ, ଦେଖି ପାରୁଥିବେ। ଭିଡିଓ ବନାବାର ଲାଗି ଏଟା ଆମେ ଯେନ୍ ପଶୁନୁ ପହଲା ପହଲା ନାଇଁ କି, ଏଟା ସେ ଗେଟ୍ ହେଉଛି, ମେନ୍ ଗେଟ୍ ରହିଛି। ଦେଖିଲେ ତ ଆଜ୍ଞା, ଆମେ ଆସିଥିଲୁ ଏଟା ଝାରଦେବନ୍କେ ସୁଟିଂ କରବାର ଲାଗି, ଆପଣମାନଙ୍କୁ ଦେଖାବାର ଲାଗି, ଆପଣମାନେ ତ ଦେଖିଥିବେ। ଆଉ ଏଟା ଯେନ୍ଟା କି ଆମେ ଏବେ ଝାରଦେବନ୍ର ସୁଟିଂଟା ସାରି କରି ବାହାରୁଛୁ, ସୁଟିଂଟା ସରେଇ ସାରିଛୁ। ତ ନିହାତି ଭାବେ ଆପଣମାନେ ଆମର ଏନ୍ତା ଭିଡିଓ ମାନକେ ସବୁବେଲେ ଦେଖବାର ଲାଗି ଚେଷ୍ଟା କରୁନ୍। ଆମେ ଯେହେତୁ ଆପଣମାନଙ୍କୁ ଦେଖାବାର ଲାଗି ବୋଲି କରି ନୂଆ ନୂଆ ଜାଗା, ନୂଆ ନୂଆ ମନ୍ଦିର ହେଉ, ନୂଆ ନୂଆ ପ୍ଲେସ୍ ହେଉ, କେନ୍ସି ବି ନୂଆ ଜାଗାଟା ହେଉ, ଆମେ ଖୋଜି ଖୋଜି କରି ଭିଡିଓଟା ବନଉଛୁ। କାଏଁ ଯେ ବେଲେ ଆପଣମାନେ ଦେଖବେ, ଆମେ ବି ଦେଖମୁ, ସମସ୍ତେ ଦେଖବେ, ଆଉ ନୂଆ ନୂଆ ଜାଗା ଆମେ ଜାନମା, କେନ୍ ଜାଗାରେ କାଣା ଅଛେ, କେନ୍ ଜାଗାନ କେନ୍ ମନ୍ଦିର ରହୁଛେ, କେନ୍ ଜାଗାରେ କେନ୍ତା ପ୍ଲେସ୍ ଅଛେ, କେନ୍ତା ପାର୍କ ଅଛେ। ଏବେ ତ ନୂଆ ନୂଆ ସାମାନ, ନୂଆ ନୂଆ ସବୁ ଜିନିଷଟା ବନି ଆସୁଛେ, ଟାଉନକେ ଟାଉନ, ଗାଁକେ ଗାଁ, ଘରକେ ଘର ବୋଇଲେ ବି ଜାନବେ। ତ ସେଥିର୍ଲାଗି ଆମେ ଏଟା ନୂଆ ନୂଆ ଜାଗା ମାନକେ ସବୁ ଦେଖାବାର ଲାଗି ନୂଆ ଚ୍ୟାନେଲଟେ ବନେଇଛୁଁ, ଆଉ ଆପଣମାନଙ୍କୁ ଆମେ ସବୁବେଲେ ଏଟା ଦେଖାବାର ଲାଗି ଚେଷ୍ଟା କରୁଛୁଁ। ସେଥିର୍ଲାଗି ଆପଣମାନେ ଆମର ଚ୍ୟାନେଲ ସାଙ୍ଗେ ଯୁଡ଼ି ହେଇକରି ଖାଲି ଥିବେ ବୋଇଲେ ଏନ୍ତା ନୂଆ ନୂଆ ଜାଗା ଯାହା ବି ଅଛେ, ଓଡ଼ିଶା କାଣା, ଓଡ଼ିଶା ବାହାରକେ ବି ଯାଇକରି ଆମେ ଆପଣମାନଙ୍କୁ ଦେଖାମୁ। ଖାଲି ଆପଣମାନେ ଆମକୁ ସପୋର୍ଟ କରବାର ଲାଗି ଚେଷ୍ଟା କରବେ। ଠିକ୍ ଅଛେ ଆଜ୍ଞା, ରଖୁଛୁଁ ଏତ୍କିରେ, ଧନ୍ୟବାଦ।